ହାଏ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆରୁ କିଛି ନି କରବାର୍ ତାର୍, ମୁଇଁ ବାକି ଗଧା ପଧା କରିକି ରେଡି ହେଇଗଲିନ। ଆର୍ ଚର୍ଚ୍ଚରେ ଏତେ ବେଲ୍ ତକ୍ ଏଇଟା ବାଜୁଥିଲା କିନି, ଆମର୍ ପାଖେ ଏକା ଚର୍ଚ୍ଚ ଅଛି, ବେଲେ ସେନେ ଗୀତ ବାଦ୍ୟ କରୁଥିଲେ, ଗାଉଥିଲେ ବେଲେ ମୁଇଁ ଭିଡିଓ କରି ନି ପାରଥେ, ନି ହେଲେ ବାଜିଗଲାନ ଏଦେ 9:30। ଆରୁ କିନି, ମୁଇଁ ଚାହା ଟିକେ ଦୁଇଥର ପିଇଲିନ ଚାହା। ଇଟା ଆଲତା থাকে, ବହେ ଅଧା କେଜି ଘେନି ଆନସି। ଗାଜର ତ? ପୁରୀ ଦେସି। ହଁ। ଆର୍ ସେ ଚିନି କାଣା ଦେସି ଆଲମା। ଠିକ୍ ଅଛେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍, ଆମେ କାଣା କାଣା କରୁଛୁଁ ଯେ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆର୍ ମୁଇଁ ତ ଯିମି ଟିକେ ବୋଲୁନ୍ ତ ପଞ୍ଚାୟତ ଅଫିସକେ, କାମ ଟିକେ ଅଛେ, ଛୁଟିଆ ମୁଟିଆ କାମ ଟିକେ ଅଛେ, ଆଜ୍ ସାରି ଦେଇକରି ପଲେଇ ଆଇମି, ସେଥିର୍ଲାଗି ବୋଲିକରି ମୁଇଁ ଜଲ୍ଦି ଗାଧେଇ ଦେନି, ଆର୍ ନି ହେଲେ ତ ମୁଇଁ ଏତେ ଜଲ୍ଦି ନି ଗାଧେଇ ଜାନିଛନ୍। ବେଲେ କି ନି, କିଛି ବେଲେ କିଛି ନି କର, ଭାତ ପାନି ଟିକେ ଖାଲି ବସେଇ ଦେଇଛେ, ଚାହା ଦୁଇ ତିନି ଥର ତ ଆମରଟା ହେଲାନ, ଦାଇଲ ବି ଆଜି ନି ବସାବା, ଦାଇଲ ବସେଇ ଦେମି ଏଥି, ହେଁ? ବେଲେ ମୁଇଁ ଦାଇଲ ଟିକେ ବସେଇ ଦଉଥିସି, ଆର୍ ତାରପରେ ଯେ ମୋର୍ କାମ ଧନ୍ଦା କରମି। କାମ ବେଲେ କାଣା ଅଛି କି, ଶାଗ୍ ଦୁରା ଯେନ୍ କାଲି ନି ଆନିଛେ, ସେଟାକେ ରଖିଦେଇଛେ, ମୁଇଁ ନି ବାଛବାର୍ ତାଲ୍, ସେଟାକେ ଟିକେ ବାଛମି। ଏଟାକେ ଗାଜର ଇଟା ଛାଞ୍ଚୁଛେ, ଆର୍ ଛୋଟ ଛୋଟ ଗାଜର ଦେଖୁନ୍ କେତେ ଛୋଟ ଛୋଟଟା ଆନିଛେ। ଆରୁ ସେ ଗଞ୍ଜରେ ହେଟା କିନି ଦୁଇ ତିନି ଥର ଧୁଇକରି ଇଟା ସଫା ପାନିରେ ରଖିଦେଲାନ ତାହାକେ, ଆର୍ ଆନି ଆନିକରି କାଟୁଛେ। କାର୍ ସାଙ୍ଗେ ଯାଇଛନ୍? ମୁଇଁ ଦାଇଲକେ ଟିକେ ଭାଜି ଦେଇକରି କିନି ମୁଇଁ ଲଗେଇ ଦେଇସି ଦାଇଲ ବେଲେ ହଉଥିବା। ଏଇ ଦାଇଲ ଟିକେ, ସେମାନେ ତ କଞ୍ଚା ପତ୍ରିଆ କରିଦେଇଥିଲେ ବେଲେ ଭଲ୍ ନି ଲାଗ୍ବା, ସେଥିର୍ଲାଗି ବୋଲିକରି ଭାଜବାକେ ପଡୁଛେ। ଆର୍ ଥରେ କେ ମୁଇଁ 2-3 କେଜି ଭାଜି ଦେମି ବଲସି, କେତେବେଲେ ବି ଫୁରସତ୍ ନି ମିଲବାର୍ ବେଲେ ମୁଇଁ ଭଜା ଭୁଜି ନି କରବାର୍। ଆର୍ ଭାଜିକି ଲଗେଇ ରଖିଦେଇଥିଲେ କିନି ପଟି ଯାଏତା। ଇଟା ନି ହେଲେ କିନି ପୁରା ଦେଶୀ କାନ୍ଦୁଲ୍ ଦାଏଲ୍ ହେଲେ ବି ତାର୍ ଟେଷ୍ଟ ଗୁଟେ ଅଲଗା ଲାଗୁଛେ, ଭଲ୍ ନି ଲାଗ୍ବା। ଇଟା କଞ୍ଚାଟା ମାନେ ଯେ ଇଟା ଶାଗୁଆ ଶାଗୁଆ ଦିଶୁଛେ କରି। ମୁଇଁ ଏନେ ପଚରାଲି କିନି, ଆର୍ ଯାର୍ ବତରେ ସେ ଏକା ଭାଜୁଛନ୍ କିନି, ସେମାନଙ୍କର ବତରେ ସେମାନେ ଭାଜିଦେଲେ, ବାକି ଆମେ ଟିକେ ଖର୍ ହେଲେ ବି ଖାଏସୁଁ। ଇଆଡ଼େ ବସେଇ ଦେଇଛେଁ ଦାଇଲକେ, ଆର୍ ଇଆଡ଼େ ବସେଇଛେଁ ଇଟା ଗାଜର ହାଲୁଆ। ପୁରା ଛୋଟ ଛୋଟଟା ଯେ କିନି ଏତେ ପେରପେଚ ଲାଗଲା, ଏତେ ବେଲେ ଛାଞ୍ଚବାକେ ପଡ଼ଲା ସେଟାକେ, ପୁରବାକେ ପଡ଼ଲା, ଛାଞ୍ଚବାକେ ପଡ଼ଲା ସବୁ ଯାକ। ବେଲେ ଏଛେନ୍ ବସେଇଛେ, ଏଟା କିଛି ନି ଦେବା, ତାର୍ ସାଧା ଭାଜି ଦେଲା ଆର୍ ପାନି ଟିକେ ଦେଇକି ସିଝେଇ ଦେଇଛେ, ତାରପରେ ଯେ ଗୁରସ୍ ଗୁସା କାଣା କାଣା ଦେବା। ଯେ ଏତେ ଏଛେନ୍ ଛନ୍ଦା ଏଟା ଘିନି ଆନଲା, ସିଙ୍ଗଡ଼ା ବିରି ବରା କରି କରି ଏତେଟେ। ଆର୍ ସେଆଡ଼େ ଟିଫିନ୍ ବନେଇ ସାରଲାନ। ସେ ଫୋନ୍ କରି କରି ଆନସି କାଣା ନି ବୋଲେ, ସବୁଦିନ ଦୁରା ଧରି କରି ବାଧ୍ୟ ହେବା। ଦେଖୁନ୍, ଆର୍ ଯେ ଯେ ନି ଖାନି, ସେମାନେ ଏଟା ବନେଇ ସାରଲାନ ମ୍ୟାଗି। ମୁଇଁ ନି ଖାଏଁ ବଲବା, ମୁଇଁ ନି ଖାଏଁ ବୋଇଲି ଯେନ୍ତା, ଏଟା ମ୍ୟାଗି ବନେଇ କରି ଖାନା ପିନା କରି ସାରିକରି, ଏ ଦେଖି ଘିନି ଆନିଛି ଏତେଟେ ଟିଫିନ୍। ମୁଇଁ ଆମିଲ୍ ରାନ୍ଧମି ବେଲେ ଖଡ଼ାକେ ଆଉ ମାଖନ୍ ଆଉ ବାଇଗନ୍କେ କାଟି ଦେଇକିନା ଧୁଇ ଧୁଆ ଦେଇଛେଁ, ଆଉ ତାରପରେ ମୁଇଁ ଏଥି ସିଝେଇ ଦେମି। ଇଟା ଭାଜୁଛେ ଆଲୁ ଆର୍ ଇଆଡ଼େ ବସେଇ ଦେଇଛେ ଆମିଲ୍। ନି ପଡ଼ିଯିବାର୍ ତେ। ଦହି ଦୁହା କିଛି ନି ଦେବା, ତାହେଲେ ସାଧା ଅଛେ ତାହେଲେ ନି? କେନ୍ତା? ଦେମି ଇହାଦେ। ବନିଲା ବା? ହଁ। ଆମେ ତ ଆମିଲ୍ ଯେବେ ବି ରାନ୍ଧିଲେ କି ନି, ଦହିରେ ପିଠଉ ଏକା ଦେସୁଁ, ଆର୍ ବେସନ୍ ଗୁଲିକରି ନି ଦିଅଁ। ନି ଭଲ୍ ଲାଗେ, ବେସନ୍ ବେସନ୍ ଲାଗ୍ସି, କାହାକେ କେନ୍ତା କିନି। ଆରୁ ଟିକେ ଭଲ୍ ନି ଲାଗେ ବୋଲିକରି କିନି ସବୁଦିନ ଏକା ପିଠଉ ଏକା କିନି ବାଟିକି ରଖ୍ଲାଟା ଦେଇ ଦେସୁନ। ଆର୍ ଏଟା ଗୁଲି ଗୁଲା କରି ଦେଇଦେଲାନ ପିଠଉକେ ଆର୍ ଦହିକେ, ଦୁଇଟାକେ ମିଶେଇକରି ଦେଇ ଦେଇଛେ। ଆର୍ ସେଆଡ଼େ ଆଲୁ ବି ବସିଛେ, ସେଆଡ଼େ ଆଲୁ ବସିଛେ ଆର୍ ଇଆଡ଼େ ବସିଛେ ଆମିଲ୍। ହେଲାନ ଆଲୁ? କାଲି ଯେନ୍ ଆନିଥିଲା ଉଇଲ୍ ଶାଗ୍‌କେ ମୁଇଁ ବାଛି ବୁଛା ଦେଇକି ଯାଇଥିଲି ବେଲେ କିନି ସେ ରାନ୍ଧି ଦେଇଛେ। ଆର୍ ଏଇଟା ହଉଛେ ବଡ଼ି ଦିଆଟା, ଆର୍ ସେ ଯେନ୍ ଟିକେ ଉଲଚା ହେଇଛେ ଏଇଟା ବିନା ବଡ଼ିରଟା। ମୋର୍ ବାପା ବଡ଼ି ଦେଲେ ନି ଖାନ୍ କିନି ବେଲେ ତାକେ ଉଲଚି ଦେଇଛେ ଆର୍ ତାରପରେ ବଡ଼ି ଦେଇ ଦେଇଛେ। ଆଜି ଫେର୍ ଟିକେ ଏଇଟା କାନ୍ଦୁଲକେ ଘାଣ୍ଟି ଦେଇଛେ ଆର୍ ପୁରା ଖଡ଼ଖଡ଼ା ହେଇଯିବ ବୋଲିକରି। ଆର୍ ଶୁଖଲାଟା ଏକା କାନ୍ଦୁଲ ପରେ ଯେ ମୁଇଁ ତ ନି ଜାନି, ସେମାନେ ହେନ୍ତା ବୋଇଲେ। ଆର୍ ତାରପରେ ଏଦେ ଟିକେ ଫେର୍ ଘାଣ୍ଟି ଦେସି, ଆର୍ 2-3 ଦିନ ଘାଣ୍ଟି ଦେସି ବୋଇଲି। କାଁ ହେଲା ବୁଲୁଛୁ ରେ ବୁଇ ଏନ୍ତା ରେ? ବାପରେ, ଯେ ଭଟାକେ ବାହାରୁଛେ ସେ ଯେ ଜାନବା, ପୁରା ଖରା ମାସ୍ କିଛି ନି ସେ, ଏତେ ଗରମ ଲାଗୁଛେ, ଏତେ ଖରା ଚିଉଁଛେ, ଏତେ ଖରା ଚିଉଁଛେ ଯେ ନି କହନା। ଆର୍ ମୁଇଁ ଇଟା ଆଇଲି ଏଦେ, ନି ହେଲାନ 15-20 ମିନିଟ୍। ଏତେ ଖରା ଚିଉଁଛେ, ବାହାରକେ ବାହାରଲେ ନି କହନା। ଆର୍ କାଲି ରାତି ଟିକେ ଥଣ୍ଡା ଲାଗଲା, ନି ହେଲେ ତ ରାତିରେ ବି ଫ୍ୟାନ୍ ଲଗେଇକରି ଶୋଉଛୁଁ। ଆର୍ କାଲି ଖାଲି ଆମେ ନି ଲଗେଇନ ଫ୍ୟାନ୍। ନି ହେଲେ ଯେନ୍ ଗରମ ଲାଗୁଛେ ତ ନି କହନା। ଆର୍ ଆଜି ଭିଡିଓକେ ମୁଇଁ ଇନେ ରଖୁଛେଁ।